ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ମୁଇଁ ଇପ୍ସି ଆଉ ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ। ତ ଆଜି ଆମେ ବନାମା ଗୁଟେ ଏନ୍ତା ଡିଶ୍, ଯେନ୍ଟା କି ବନାଲେ ଭାତ୍ ସାଙ୍ଗେ ହଉ କି ରୁଟି ସାଙ୍ଗେ ହଉ, ତାର୍ ଛଡ଼ା ଆଉ କିଛି ନାଇଁ ବନାଲେ ବି ଚଲବା। ସେଟା ହଉଛେ ରାଜମା। ଆଉ ସେଟା ଫେର୍ ଆମେ ଆଜି ବନାମା ଢାବା ଷ୍ଟାଇଲରେ। ତ ସେତାର୍ ଲାଗି ମୁଇଁ ଇନ ନେଇଛେଁ ଚିତ୍ରା ରାଜମା, ଯେନ୍ଟା କି ଇଜିଲି ଆପଣଙ୍କୁ ଆଭେଲେବୁଲ୍ ମିଲିଯିବା ଆପଣଙ୍କର ପାଖର ଗ୍ରୋସରୀ ଷ୍ଟୋରରେ। ସେଟା ଆନିକି ଆମେ ରାତିରୁ ଇଟାକେ ବୁତରେଇ ଦେମା ଟିକେ ପାଣି ଦେଇକି, ଆଉ ସକାଳୁ ଦେଖୁନ୍ ଟିକେ ଇଟା ଫୁଲି ଯାଇକି ଏନ୍ତା ଦିଶବା। ତ ଇଟାର ପ୍ରିପାରେସନ୍ ଆମେ ଫାର୍ଷ୍ଟ କରିଦେମା, କାରଣ ଇଟା ବହୁତ ଇଜି ଏ ବନାବାର୍ ଲାଗି। ତ ଯାହା ବି ଆମର ଇନଗ୍ରେଡିଏଣ୍ଟସ୍ ଦରକାର, ଆମେ ତାକେ ପହଲା ପ୍ରିପେୟାର କରିକି ରଖମା। ତ ମୁଇଁ ଇନ ପିଆଜ ନେଇଛେଁ ଦୁଇଟା ବଡ଼ଟା, ସେଟାକେ ଚପ୍ କଲି, ଆଉ ଏବେ ମୁଇଁ ଟମାଟୋ ନେଇଥିଲି ତିନିଟା, ସେଟାକେ ବି ମୁଇଁ ଏବେ ଏନ୍ତାକି ଚପ୍ କରିଦେଲି। ସେଥିରେ ଆମେ ଏବେ ଦେମା ଲେସୁନ, ମିର୍ଚା ଆଉ ଅଦା, ଆଉ ଇଟାକେ ଆମେ ଗୁଟେ ପେଷ୍ଟ କରିଦେମା। ପେଷ୍ଟ କଲା ପରେ ଆମେ ଆଉ ଗୁଟେ ପିଆଜ କାଟମା, ଯେନ୍ଟା କି ଆମେ ଫ୍ରାଏ କର୍ମା। ଆଉ ଇଟା ହଉଛେ ଆମର ସିକ୍ରେଟ ଇନଗ୍ରେଡିଏଣ୍ଟ, ଯେନ୍ଟା କି ଆମର ରାଜମାରେ ପୁରା ଚାର୍ ଚାନ୍ଦ ଲଗେଇଦେବା। ତ ଇତାର ପରେ ଆମେ ନା କଢ଼େଇ ବସାମା, ସେଥିରେ ତେଲ୍ ଦେମା, ଆଉ ଯେନ୍ ଆମେ ଏବେ କାଟିଥିନା ପିଆଜ ପଛେ ଯେନ୍, ସେଟାକେ ଏଥିରେ ଦେଇଦେମା, ଆଉ ତାକେ ଗୋଲ୍ଡେନ ବ୍ରାଉନ ହେଲା ତକ୍ ଭାଜି ଦେମା, ଯେନ୍ତା କି ଆମେ ବିରିୟାନୀରେ ବନାଲା ବେଲକେ କରସୁଁ ନା ପିଆଜ କେ, ବିଲକୁଲ ସେନ୍ତା। ଦେଖୁନ୍, ଇନ ଗୋଲ୍ଡେନ ବ୍ରାଉନ ହେଇଗଲାନ, ତ ଇଟାକେ ଇତାନୁ ଅଧିକା ଆଉ ନାଇଁ କରବେ, ନାଇଁ ତ ପିତା ଲାଗବା। ତ ଇଟା ଭାଜି ସାରଲା ପରେ ନେକ୍ସଟ ଆମେ ପ୍ରେସର କୁକରରେ ବସାମା। ହଁ, ଆଜି ଆମେ ଆମର ରାଜମାକେ ପ୍ରେସର କୁକରରେ ବନାମା। ଏକ୍ସଟ୍ରା ଆପଣଙ୍କୁ ସିଝେଇକି ରଖବାର କିଛି ଦରକାର ନାଇଁନ। ଥରେକେ ବହୁତ ଝଟପଟ ବନି ଯାସି ଆଉ ବହୁତ ହି ଟେଷ୍ଟି ବନସି। ତ ଇନ ମୁଇଁ ଖଡ଼ା ମସଲାରେ ନେଇଛେଁ ଜିରା, ତେଜପତର, ଇଲାଚି ଆଉ ଶୁଖା ମିର୍ଚା। ଆଉ ସୁରସୋ ତେଲ ଦେଇକି ଗରମ ହେଲା ପରେ ସେଥିରେ ସବୁ ଖଡ଼ା ମସଲା ପହଲା ପକାଲି, ମାନେ ଆମର ଶୁଖା ମସଲା। ଆଉ ତାର ପରେ ମୁଇଁ ଯେନ୍ କାଟି ରଖିଥିବାର ପିଆଜ କେ ଏଇଥିରେ ପହଲା ପକାମା, ଆଉ ଟିକେ ତାକେ ଗୋଲ୍ଡେନ ହେଲା ତକ୍ ଟିକେ ଭାଜି ଦମା। ପିଆଜ ଟିକେ ଭାଜି ହେଇଗଲା ପରେ ଆମେ ଯେନ୍ ବାଟି ରଖିଥିବାର ଅଦା ଲେସୁନ ପେଷ୍ଟ କେ ଆମେ ସେଥିରେ ଦେଇଦମା। ଦେଇଦେଲା ପରେ ଆମେ ସେଟା ଟିକେ ଭାଜି ହେଇଗଲା ପରେ କାଟି ରଖିଥିବାର ଟମାଟୋ କେ ଦେଇଦମା, ସେଟାକେ ମିକ୍ସ କରିଦମା। ଆଉ ତାପରେ ସବୁ ଆମର ଶୁଖା ମସଲା, ଯେନ୍ତା କି ହଲ୍ଦି, ତାପରେ ଜିରା ଗୁଣ୍ଡ ଆଉ ଧନିଆ ଗୁଣ୍ଡ ଆଉ ନୁନ୍, କାରଣ ଟମାଟୋ ପକାଲା ପରେ ନୁନ୍ ଦେବାଟା ନିହାତି ଦରକାର। ଆଉ ହଁ, ମୁଇଁ ଇନ କଶ୍ମୀରୀ ଲାଲ ମିର୍ଚ ଟିକେ ଦେଇଛେଁ, ଅପସନାଲ ଏ, ବାକି ଦେଲେ ବହୁତ ବଢିଆ କଲର ଆଏସି। ତ ଏଇଟା ସବୁ ଦେଇକି, ଶୁଖା ମସଲା ଦେଇକି, ଆମେ ପାଉଡର ମସଲା ଏଟାକେ ଫିର୍ ଘାଣ୍ଟି ଦେମା। ଆଉ ଜଷ୍ଟ ଟିକେ ନ ପାଣି ଦେଇକି ଏଟାକେ ତେଲ ବାହାରଲା ତକ୍ ପୁରା ଭାଜି ଦେମା। ତ ଶୁଖା ମସଲା ଯେତେବେଲେ ବି ପକାସନ୍ ଆପଣ, ସେତେବେଲେ ଟିକେ ପାଣି ଦେବେ, ନାଇଁ ତ ସେଟା ପୁଡି ଯାଏସି ପାଉଡର ମସଲା ମାନେ। ତ ଦେଖୁନ୍, ତେଲ ରିଲିଜ ହେଇଗଲାନ ଆମର ମସଲାରୁ। ତାପରେ ମୁଇଁ ଇନ ଆମର ସେ ରାଜମା କେ ଯେନ୍ ବୁତରେଇଥିଲି, ସେଟାକେ ଦେଇଦେଲି। ଆଉ ଇନ ନା ଥଣ୍ଡା ପାଣି ବିଲକୁଲ ନାଇଁ ଦେବେ, ଟିକେ କର ନକୁସୁମ ବାଇର କରବେ ପାଣି କେ। ଆଉ ତାରପରେ ଏଇଟା ଏଥିରେ ଆପଣ ଦେଇଦେବେ ଆଉ ଭଲସେ ଏଟାକେ ଗୁଲେଇ ଦେବେ। ଆପଣଙ୍କୁ ଯେତ୍କି ଗ୍ରେଭି ଦରକାର ଅଛି, କାରଣ ଏଇଟା ତିନିଟା ହୁଇସିଲ ହେଲେ ଯାଇ ସିଝସି ଟିକେ, ଦୁଇଟା ହୁଇସିଲ ଟିକେ ଟାନ ଟାନ ଲାଗ୍ସି, ତ ଏଇଟା ତିନିଟା ହୁଇସିଲ ଦେବେ, ତ ସେ ହିସାବେ ପାଣି ଦେବେ। ଆଉ ଏଇଟା ପାଣି ବହୁତ ସୋକ୍ ବି କରସି ରାଜମା, ତ ଆପଣଙ୍କୁ ଯେନ୍ତା ହିସାବେ ଗ୍ରେଭି ଦରକାର, ସେ ହିସାବେ ଟିକେ ପାଣି ଦେବେ। ତ ମୁଇଁ ଏଇଟା ଆଜି ରୁଟି ସାଙ୍ଗେ ବନଉଛେଁ, ତ ଟିକେ କର ଗ୍ରେଭି ରଖମି, ସେଥିରେ ହେଲେ ମୁଁ ଟିକେ ଅଧିକା ପାଣି ଦେଇଛେଁ। ଆଉ ଇତାର ପରେ ଆମକୁ ନା ଆଉ ଟିକେ ଫୁଟାବାର ବି ଅଛେ। ତ ତିନିଟା ହୁଇସିଲ ହେଇଗଲାନ, ଆଉ ଆପଣ ଦେଖିପାରୁଥିବେ ଆମର ରାଜମାଟା କେତେ ବଢିଆ ଟେମ୍ପଟିଂ ଦିଶୁଛେ, ପୁରା କଲରଫୁଲ ହେଇକି। ତ ଇତାର ଆମେ ଏବେ ନେକ୍ସଟ ପ୍ରୋସିଜ୍ୟୁର ଯେନ୍ କର୍ମା ନା, ଇତାର ପରେ ରାଜମାର ଟେଷ୍ଟଟା ପୁରା ଢାବା ଷ୍ଟାଇଲ ଆସବା। ତ ଗୁଟେ ମିକ୍ସିଂ ଗ୍ରାଇଣ୍ଡରରେ ହେଇଛେ ଆମର ରାଜମାଟା, ସେଟା କାଢି ଦେଲି ଟିକେ। ଆଉ ଯେନ୍ ଆମେ ଭାଜି ରଖିଥିବା ପିଆଜ କେ ସେଟାକେ ଦେଇଦେମା ଟିକେ, ଆଉ ଏଥିରେ ଗ୍ରାଇଣ୍ଡ କରିଦେମା। ଗ୍ରାଇଣ୍ଡ କଲା ପରେ ଯେନ୍ ପେଷ୍ଟଟା ଆସବା, ଆମେ ଏଟାକେ ରାଜମାକେ ବସେଇଥିମା ଆଉ ଟିକେ ପ୍ରେସର କୁକରରେ, ସେ ପେଷ୍ଟଟାକେ ଦେଇଦେମା ଏଥିରେ, ଆଉ ସେଟାକେ ମିକ୍ସ କର୍ମା। ଏବେ ଏଥିରେ ପକାମା ଆମେ ଧନିଆ ପତର, କାରଣ ଧନିଆ ପତର ନାଇଁ ପକାଲେ ନା ଆମର ସବୁ ତୁନ୍ ତରକାରୀ ଟିକେ ଅଧୁରା ଲାଗ୍ସି। ଆଉ ହଁ, ଏଟାକେ ଆମେ ଫୁଟାଲା ବେଲକେ ଏକା ପକାମା, ଯେନ୍ଟା କି ଧନିଆ ପତର ବାସ୍ନା ବି ଟିକେ ରାଜମାରେ ବହୁତ ବଢିଆ ଆସବା। ଆଉ ଯେନ୍ ପେଷ୍ଟ କେ ପକେଇଥିମା ନା, ତାକେ ରାଜମା ସାଙ୍ଗେ ବହୁତ ବଢିଆ ସେ ମିକ୍ସ କର୍ମା, କାରଣ ସେଟା ଟିକେ ମୁଟା ହେଇକିରି ପେଷ୍ଟ ଥିସି, ତ ଆପଣ ଭଲସେ ଯଦି ମିକ୍ସ ନାଇଁ କରବେ, ସେଟା ସେନ୍ତା ଏକା ରାଉଣ୍ଡ ହେଇକି ରହିଯିବା। ତ ଭଲସେ ମିକ୍ସ କରବେ। ତାପରେ ମୁଇଁ ଏଥିରେ ପକଉଛେ ଆମଚୁର ପାଉଡର ଟିକେ, ଆଉ ଏବେ ପକଉଛେଁ ମୁଇଁ ଗରମ ମସଲା। ଗରମ ମସଲା ଏଟା ମୁଇଁ ଘରେ ବନାଲାଟା ପକଉଛେଁ, ଆପଣ ଯଦି ଚାହିଁବେ ବେଲେ କିଣୁଆଟା ବି ପକେଇ ପାରବେ। ଆଉ ଯଦି ଘରେ କେନ୍ତା କି ଗରମ ମସଲା ବନାସନ୍, ସେଟା ଯଦି ଆପଣ ଚାହୁଁଛନ୍, ମତେ କମେଣ୍ଟ ବକ୍ସରେ ଜଣାବେ, ମୁଇଁ ସେଥିର ରେସିପି ବି ଆପଣ ମାନଙ୍କର ସାଙ୍ଗେ ସେୟାର କରମି। ତ ଏବେ ସବୁ ପକେଇ ସାରିଲା ପରେ ଆମେ ଏଟାକେ ଟିକେ ଫୁଟେଇ ଦେମା। ଆଉ ଲାଷ୍ଟ ଲାଷ୍ଟକେ ଉହ୍ଲାଲା ଆଗରୁ ନା ଏଟା ଟିକେ କସୁରୀ ମେଥି ମୁଇଁ ଟିକେ ଦଉଛେଁ। ଯଦି ଆପଣଙ୍କର ପାଖେ ଅଛେ ତ ଦେବେ, ନାଇଁ ଥିଲେ ବି କିଛି କମ୍ପଲସରି ନାଇଁ ନ। ବାକି କସୁରୀ ମେଥି ଟିକେ ପକାଲେ ନା ତାର ବାସ୍ନାଟା ବହୁତ ବଢିଆ ଆଏସି। ତ ଏଟା ପକେଇ ଦେଲା ପରେ ବେଶୀ ଟାଇମ ଆଉ ଫୁଟାବାର ଦରକାର ନାଇଁ ନ। ଆମର ରାଜମାଟା ପୁରା ରେଡି ହେଇଗଲାନ। ତ ଏବେ ଏଟାକେ ଆମେ ସର୍ଭ କର୍ମା ରୁଟି ସାଙ୍ଗେ ହଉ କି ଭାତ ସାଙ୍ଗେ ହଉ। ସତ୍ କହୁଛେଁ, ଇତାର ସାଙ୍ଗେ ଆପଣଙ୍କୁ ଆଉ କିଛି କିଛି ଦରକାର ନାଇଁ ପଡେ। ତ ମୁଇଁ ଏଇଟା ଆଜି ବନେଇଥିଲି ମୋର ହଜବେଣ୍ଡଙ୍କର ଲଞ୍ଚ ବକ୍ସ ଲାଗି। ତ ମୁଇଁ ଏବେ ଏଇଟା ତାଙ୍କର ଟିଫିନ ପ୍ୟାକ୍ କରୁଛେଁ। ଆପଣ ଦେଖିପାରୁଥିବେ କେତେ ସୁନ୍ଦର ତାର କଲର ଆସିଛେ, ଆଉ ପୁରା ରାଜମାର ବି ସବୁ ଦାନା ପୁରା ମସ୍ତ ସିଝିଥିଲା। ତ ଦେଖୁନ୍ ଆପଣ, କେତେ ଇଜିଲି ଆମର ରାଜମାଟା ତିଆରି ହେଇଗଲା। ବିଲକୁଲ ଅଲଗା ସିଝେଇକି ରଖବାର ଦରକାର ନାଇଁ ନା। ଥରେ କିରେ ଆପଣ ପ୍ରେସର କୁକରରେ ପୁରା ଟେଷ୍ଟି ଆଉ ପୁରା ଢାବା ଷ୍ଟାଇଲ ଟେଷ୍ଟର ରାଜମା ବନେଇକି ରେଡି କରି ପାରବେ। ତ ଆଜି ମୁଇଁ ଏଇଟା ଦଉଛେ ମୋର ହଜବେଣ୍ଡକେ ରୁଟି। ତ ତାକର ଲାଗି ଏଇଟା ମୁଇଁ ରୁଟି ପ୍ୟାକ୍ କରିଛେ। ରୁଟିରେ ଟିକେ ଘି ଲଗାବେ ନା, ସେଟା ବେଶୀ ଟାଇମ ତ ସଫ୍ଟ ରହିସି। ତ ଏନ୍ତା ଏକା ଆହୁରି ଭିଡିଓ ଦେଖବାର୍ ଲାଗି ମୋର ଚ୍ୟାନେଲକେ ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲବେ। ଜୟ ମା ସମଲେଇ।